ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ। ତ ଆଜି ଆମେ ଶିଖ୍ମା ୱିଦାଉଟ୍ ମାଉସ୍ କଟ୍ କପି ପେଷ୍ଟର ଆମର ଏକ୍ସେଲରେ କେନ୍ତା ୟୁଜ୍ ହେବା ଯେ, how to cut, copy and paste in Excel without using a mouse। ବୁଝିପାରିଲ? ସେଥିର୍ଲାଗି ଆମେ ଫାର୍ଷ୍ଟ ଡାଟାଟେ ଏଣ୍ଟ୍ରି କରିନଉ, ଯେନ୍ତାକି ମୁଇଁ ଇନେ ଫିଲ୍ଡ ଲେଖିଦେଇଛେ, ନେମ୍ ରହେଲା, ସବଜେକ୍ଟ 1, ସବଜେକ୍ଟ 2, ସବଜେକ୍ଟ 3 ଅଛେ। ମୁଇଁ ଇନେ ଷ୍ଟୁଡେଣ୍ଟମାନଙ୍କର ନାଁ ଲେଖିଦେଉଛେ। ରାଜ, ଯତୀନ ଆଉ ଆଲିସା। ଫାର୍ଷ୍ଟ ଲେଟର ଟିକେ ବଡ଼। ଏବେ ଆମେ କାଁ କର୍ମା, ଏନେ ଷ୍ଟୁଡେଣ୍ଟମାନଙ୍କର ମାର୍କସିଟ୍ ଭରିଦଉଁ, ଯେନ୍ତାକି 30, 44, 45, 54, 35, 34, ହେଲା 20। ତା ତଲେ ଭରିଦଉଁ 36, 46, 40। ଷ୍ଟୁଡେଣ୍ଟମାନଙ୍କର ମାର୍କ ଭରଲା। ତାପରେ ଦେଖ, ଯଦି ଆମର ଯେନ୍ ଆମେ ଡାଟା ଏଣ୍ଟ୍ରି କରସୁଁ, ଏନେ ଆମର ଛୋଟିଆ ଡାଟାଟେ ଅଛେ, ଏଟା ଯଦି ଆମକୁ କପି ବାହାର କରବାର ଅଛେ ତ ଆମେ ଫାର୍ଷ୍ଟ ଡାଟାକେ ସିଲେକ୍ଟ କରବାର ଅଛେ। ତ ହମକେ ୱିଦାଉଟ୍ ମାଉସ୍ ସବୁ କରବାର ଅଛେ। ସେଥିର୍ଲାଗି ଆମେ କାଣା କର୍ମା, ଆମର ସର୍ଟକଟ୍ କି ୟୁଜ୍ କର୍ମା ଆମର କିବୋର୍ଡ଼ରୁ। ଦେଖ, ଇନେ କିବୋର୍ଡ଼ରେ ଦିଆଅଛେ, କଣ୍ଟ୍ରୋଲ ସିଫ୍ଟ ସାଙ୍ଗେ ଏରୋ ବଟନ୍ ପ୍ରେସ୍ କର୍ମା ସବୁବେଲେ। ଯଦି ତମକୁ ୱିଦାଉଟ୍ ମାଉସ୍ କାମ କରିକେ ଯଦି କୁହା ହେବା ତମର ଏକ୍ସେଲରେ, ତ ତୁମେ ସର୍ଟକଟ୍ କି ୟୁଜ୍ କରବ। ଦେଖ, ଗୁଟେ ସେଲ୍ରୁ ଆଉ ଗୁଟେ ସେଲ୍କେ ମୁଭ୍ କରବାର୍ ଲାଗି ଆମେ ସର୍ଟକଟ୍ କି ୟୁଜ୍ କର୍ମା, ଟ୍ୟାବ୍ର ବି ୟୁଜ୍ କରିପାର୍ମା। ଗୁଟେ ସେଲ୍କୁ ଆଉ ଗୁଟେ ସେଲ୍କେ ମୁଭ୍ କରବାର୍ ଲାଗି ଆମର କିବୋର୍ଡ଼ରୁ ଟ୍ୟାବ୍ରୁ ୟୁଜ୍ କରିପାର୍ମା, ଗୁଟେ ସେଲ୍ରୁ ଆଉ ଗୁଟେ ସେଲ୍କେ ମୁଭ୍ କରବାର୍ ଲାଗି, ଠିକ୍ ଅଛେ। ଫିର୍ ସେ ପ୍ରିଭିୟସ୍ ପଛ୍ ଆଡ଼କେ ଘୁଚବାର୍ ଲାଗି ସିଫ୍ଟ ସାଙ୍ଗେ ଟ୍ୟାବ୍ର ୟୁଜ୍ କରବ, ହେଲେ ତାର୍ ପଛ୍ ଆଡ଼କେ ଘୁଚବା, ଠିକ୍ ଅଛେ। ୟା ତୁମେ ଇନୁ ଏରୋ ବଟନ୍ ଯେନ୍ ଚାରିଟା ଦିଆ ହେଇଯାଇଛେ, ଗୁଟେ ରାଇଟ୍ ଏରୋ ବଟନ୍, ଗୁଟେ ଡାଉନ୍ ଏରୋ ବଟନ୍, ଗୁଟେ ଲେଫ୍ଟ ଏରୋ ବଟନ୍ ଆଉ ଗୁଟେ ଅପ୍ ଏରୋ ବଟନ୍ କୁହାଯିସେ, ସେମାନଙ୍କର ବି ତୁମେ ୟୁଜ୍ କରିପାରବ। ଯେନ୍ତାକି ତଲ୍ ଦିକେ ଆସବାର୍ ଲାଗି ତୁମେ ଡାଉନ୍ ଏରୋ ବଟନ୍ ୟୁଜ୍ କରବ, ଉପର୍ ଦି ଯିବାର୍ ଲାଗି ଅପ୍ ଏରୋ ବଟନ୍। ସେନ୍ତା ଗୁଟେ ଜାଗାରୁ ଆଉ ଗୁଟେ ଜାଗାକେ ସେଲ୍କେ ମୁଭ୍ କରବାର୍ ଲାଗି ଆମେ ଏରୋ ବଟନ୍ ୟୁଜ୍ କରିପାରମା, ଠିକ୍ ଅଛେ। ଏତେ ଦୂର ବୁଝିପାରିଲ? ଦେଖ, ଏବେ ଆମେ କଟ୍ କପି ପେଷ୍ଟଟା ୟୁଜ୍ କର୍ମା ଆମର ଏକ୍ସେଲରେ କେନ୍ତା ହଉଛେ ଯେ। ତ କଟ୍ କପି ପେଷ୍ଟ ଲାଗି ହମକେ ଫାର୍ଷ୍ଟ ଡାଟାଟା ସିଲେକ୍ଟ କରିଲାବା, ସେଟା ଫେର୍ ୱିଦାଉଟ୍ ମାଉସ୍ ଡାଟା ଆମକୁ ସିଲେକ୍ଟ କରବାର ଅଛେ। ସେଥିର୍ଲାଗି ଦେଖ, ଫାର୍ଷ୍ଟ ଆମକୁ ଡାଟା ସିଲେକ୍ଟ କରବାର ଅଛେ। ଡାଟା ସିଲେକ୍ଟ କରବାର ସର୍ଟକଟ୍ କି ଅଛେ କଣ୍ଟ୍ରୋଲ ସାଙ୍ଗେ A। ତ ଆମେ ଫାର୍ଷ୍ଟ ଦେଖମା ଆମର୍ ଡାଟାକେ ଆମେ କେନ୍ତା ସିଲେକ୍ଟ କର୍ମା ଯେ, ଠିକ୍ ଅଛେ। ତ କଣ୍ଟ୍ରୋଲ A ଆମର୍ ସର୍ଟକଟ୍ କି ହେଇଗଲା ଡାଟା ସିଲେକ୍ଟର କଣ୍ଟ୍ରୋଲ A। ଯଦି ଆମେ ଦେଖ, ସେଲ୍ର ଖାଲି ଜାଗାରେ ଯଦି ଇଟା ରହିଥିବା, ଆମର୍ ଖାଲି ଜାଗାତେ ଆମର୍ କର୍ସରଟା ଥିବା, ଆଉ ଯଦି ଆମେ କଣ୍ଟ୍ରୋଲ A କର୍ମା, ତ ଆମର୍ ପୁରା ସିଟ୍ଟା ହିଁ ସିଲେକ୍ଟ ହେଇଯାଉଛେ। ତ ହମକୁ ଖାଲି ଜାଗାତେ ସିଲେକ୍ଟ କରବାର୍ ନିନ, ହମକେ କାଣା କରବାର୍ ଅଛେ, ଯେନେ ଆମେ ଡାଟା ଏଣ୍ଟ୍ରି କରସୁଁ କିନି, ଯେନେ ଡାଟା ଏଣ୍ଟ୍ରି କରସୁଁ, ହମକୁ ସେନେ ସିଲେକ୍ଟ କରବାର୍ ଅଛେ, ଠିକ୍ ଅଛେ। ଯେନ୍ସିନେ ବି ତମେ ରଖିପାର, ଯେନେ ଡାଟା ଏଣ୍ଟ୍ରି କରଛ, ଯେନ୍ସିନେ ବି ତମେ ରଖିପାରବ। ଆଉ ସେନୁ କଣ୍ଟ୍ରୋଲ A, ମାନେ ଯଦି ସବୁଟା ଯଦି ତମକୁ ସିଲେକ୍ଟ କରବାର୍ ଅଛେ, ସବୁ ଯଦି କପି ବାହାର କରବାର୍ ଅଛେ ହେଲେ, ଫାର୍ଷ୍ଟ ବୁଝିନିଅ କେନ୍ତା ସିଲେକ୍ଟ କରବାର୍ ଅଛେ, ତାପରେ କପିର ୟୁଜ୍ ଦେଖମା, କଟ୍ର ୟୁଜ୍ ଦେଖମା, ପେଷ୍ଟର ୟୁଜ୍ ଦେଖମା। ଫାର୍ଷ୍ଟ ଆମେ ଡାଟା ସିଲେକ୍ଟ କରି ଶିଖୁଛୁଁ। ଫାର୍ଷ୍ଟ ଡାଟା କେନ୍ତା ସିଲେକ୍ଟ କରବ ବୁଝିପାରିଲ? ବୁଝି ହେଲା କି ନି ହେଲା? ହଉ, ଆଉଥରେ ଦେଖ, ଯେନେ ଆମେ ଡାଟା ଏଣ୍ଟ୍ରି କରସୁଁ କିନି, ସେ ଜାଗାରେ ଆମର୍ କର୍ସରଟା ରଖିଦେବାର ଅଛେ, ଯେନ୍ସିନେ ବି, ଠିକ୍ ଅଛେ। ଆଉ କଣ୍ଟ୍ରୋଲ A, ଯଦି ଆମେ ପୁରା ଡାଟାଟା ସିଲେକ୍ଟ କରୁଛୁଁ ହେଲେ, ଠିକ୍ ଅଛେ। ଯଦି ଆମକୁ ପୁରା ଡାଟାଟା ଯଦି ଦରକାର ହେଲେ, ଆଉ ଯଦି ହମକେ କୁହା ହେଲା ଖାଲି ଯତୀନ ଆଉ ଆଲିସାର ଡାଟାଟା ଦରକାର, ୟା ଖାଲି ରାଜ ଆଉ ଯତୀନର ଦରକାର, ମାନେ ଖାଲି, ସରି, ଖାଲି ହମକେ କୁହାହେଲା ଖାଲି ଯତୀନ ଆଉ ଆଲିସାର ଡାଟା ଦରକାର ବେଲେ ଆମେ କାଣା କର୍ମା? ଯଦି ଆମେ କଣ୍ଟ୍ରୋଲ A କରୁଛୁଁ, କଣ୍ଟ୍ରୋଲ A କରସୁଁ ବୋଲେ ସବୁ ଡାଟା ସିଲେକ୍ଟ ହେଇଯାଉଛେ। ବାକି ହମକେ କୁହାହେଇଛେ ଖାଲି ଯତୀନ ଆଉ ଆଲିସାର ଡାଟାଟା ସିଲେକ୍ଟ କରି କରି ଦେଖାଅ, ସେଟା ଫେର୍ ୱିଦାଉଟ୍ ମାଉସ୍। ତ ଆମେ କାଣା କର୍ମା ଦେଖ, ଯତୀନରେ ରଖିଦେବାର ଅଛେ, ଯତୀନରୁ ଆମକୁ ଯତୀନ ଆଉ ଆଲିସାର ଖାଲି ସିଲେକ୍ଟ କରବାର ଅଛେ। ସେଥିଲାଗି ଯତୀନ ଉପରେ ରଖଲି, ସେନୁ ଆମର କଣ୍ଟ୍ରୋଲ ସିଫ୍ଟ ସାଙ୍ଗେ ରାଇଟ୍ ଏରୋ ବଟନ୍ ପ୍ରେସ୍ କରବାର ଅଛେ। Control shift right arrow button select ହେଲା, ସେନୁ control shift down arrow button ହେଲେ ଆମର ଯତୀନ ଆଉ ଆଲିସାର ଡାଟାଟେ ସିଲେକ୍ଟ ହେଇଗଲା। ବୋଲେ ଡିଫରେଣ୍ଟ ଟାଇପ୍ର, ବୁଝିପାରିଲ ନା କେନ୍ତା ସିଲେକ୍ଟ କରବ ଯେ? ହଉ, ଠିକ୍ ଅଛେ, ବୁଝି ହେଲା। ତାପରେ ଏବେ ଆମେ ଡାଟା କେନ୍ତା ସିଲେକ୍ଟ କରବ ଯେ ବୁଝିପାରିଲ। ଏବେ ଆମେ କପିର ୟୁଜ୍ ଦେଖମା କେନ୍ତା ହେବା ଯେ। ଠିକ୍ ଅଛେ, ଫାର୍ଷ୍ଟ ଆମକୁ ଡାଟା ସିଲେକ୍ଟ କରବାର ଅଛେ, କଣ୍ଟ୍ରୋଲ A। ତାପରେ କପିର ସର୍ଟକଟ୍ କି କାଣା ଅଛେ? କଣ୍ଟ୍ରୋଲ ସାଙ୍ଗେ C, କିବୋର୍ଡ଼ରୁ ଏକା ସାଙ୍ଗେ ପ୍ରେସ୍ କରବାର ଅଛେ, ବୁଝିହେଲା ତ? କଣ୍ଟ୍ରୋଲ ସାଙ୍ଗେ C ଏକା ସାଙ୍ଗେ ପ୍ରେସ୍ କର୍ମା, ବୁଝିହେଲା? କଣ୍ଟ୍ରୋଲ ସାଙ୍ଗେ C press କଲା ପରେ ଦେଖ, ଆମର ଗୁଟେ ଡଟ୍ ଡଟ୍ ଚିହ୍ନା ହେଇଛେ, ମାନେ କପି ହେବାର୍ ଲାଗି ସେ ରେଡ଼ି ଅଛେ। ଏବେ ତାକେ ଗୁଟେ ଲୋକେସନ୍ ଦେବାର୍ ଅଛେ, ଠିକ୍ ଅଛେ। ଯଦି ମତଲବ ମାନେ ସିଲେକ୍ଟ ହେଇଛେ ବୋଲି ହଟିଗଲା ବୋଲି ସେଟା ଏମିତି ନୁହେଁ, ସରି, ହେନ୍ତା ନୁହେଁ କୁହ। ଏଇଟା କାଏଁଯେ କି ଦେଖ, ଡଟ୍ ଡଟ୍ ଚିହ୍ନା ଯେତେବେଲେ ଯାଏ ଅଛେ କିନି, ତୁମେ ସେତେବେଲେ ଯାଏ କପି କରିପାରବ। ମାନେ ସିଲେକ୍ଟ ହେଇଥିଲା ବୋଲି ଗୁଟେ ଅଲଗା ଟାଇପ୍ର ଦେଖା ଯାଉଥିଲା ନା, ଏବେ ହଟି ଯାଇଛେ ବୋଲି ବୋଇଲେ କପି ନି ହୁଏ କହି, ହେନ୍ତା ନାଇଁ। ତମେ ଗୁଟେ ଫାର୍ଷ୍ଟ ଲୋକେସନ୍ ଚଏସ୍ କରିଦେବ, କିନେ ତମକୁ କପି ରଖବାର୍ ଅଛେ। ଆମେ ଗୁଟେ ଚଏସ୍ କରିଦେଲା ଇନୁ, ସେନୁ ପେଷ୍ଟର ଅପସନ୍ ଅଛେ, କଣ୍ଟ୍ରୋଲ ସାଙ୍ଗେ V, control V। ତ ଆମର କପି ହେଇକରି ଆମର ଡାଟାଟା, ସେମ୍ ଡାଟା ଆମକୁ ମିଲିଗଲା। That's it. ଏବେ ଆମେ ଦେଖମା କଟ୍ର, କଣ୍ଟ୍ରୋଲ ସାଙ୍ଗେ X। ଯେତେବେଲେ ଯା, ଆଉ ଗୁଟେ କଥା ମନେ ରଖିଥ, ଯେତେବେଲେ ଯେ ଆମର ଡଟ୍ ଡଟ୍ର ଚିହ୍ନ ଆସୁଥିବା କିନି, ଆମେ ସେତେଟା ଆମେ କପି ବାହାର କରିପାରମା ଆମର ଡାଟାର। ଠିକ୍ ଅଛେ, ଆମକେ ଖାଲି ଲୋକେସନ୍ ଚଏସ୍ କରବାର ଅଛେ, ତାକି ମତେ ଇନୁ କପି ବାହାର କରବାର ଅଛେ, କଣ୍ଟ୍ରୋଲ ସାଙ୍ଗେ V, paste କରିଦେମା। ଯଦି ଆମେ କଟ୍ କପିର ୟୁଜ୍ ନି କରବାର୍ ନା, ହେଲେ ପେଷ୍ଟର କିଛି ଭ୍ୟାଲୁ ହିଁ ନିନ। ପେଷ୍ଟର କଟ୍ କପି ସଙ୍ଗେ ଇ ଲାଗିକି ଅଛେ, ଖାଲି ପେଷ୍ଟର ୟୁଜ୍ ବିଲକୁଲ ବି ନି ହୁଏ। ଯେତେବେଲେ ଯେ ଆମେ କଟ୍ କପି ପେଷ୍ଟର ୟୁଜ୍ କର୍ମା, ସେତେବେଲେ ତାପରେ ଯାଇକରି ପେଷ୍ଟର ୟୁଜ୍ ହେବା, ନାହେଲେ ପେଷ୍ଟ ଏକଲା ତାମାନେ କିଛି କରିକେ ନି ପାରେ, ସେଟା ଜାନିଥ। ବୁଝିହେଲା? ଫିଲହାଲ ଡାଟାଟା ଡିଲିଟ୍ କରିଦଉଁ, ବେଶୀ ଇଏ ହେଇଯିବା। ଠିକ୍ ଅଛେ, ଏବେ ଦେଖ, ଆମର ଇ ଯେନ୍ ଡାଟା ଆମେ ବନେଇଛୁ, ଏବେ ଆମେ ଦେଖମା କଟ୍। ଠିକ୍ ଅଛେ, ଏବେ ଆମେ ଯେନ୍ ଡାଟା ଆମେ ନୁ ଭରିଛୁଁ, ଠିକ୍ ଅଛେ, ଆମକୁ ଦୁଇଟା ସେଲ୍ର ତଲେ ଅଛେ, ଆମକୁ ଫାର୍ଷ୍ଟରୁ ଦରକାର, ଇନୁ ଉପରରୁ ହେଲେ ଇନୁ, ଠିକ୍ ଅଛେ, ତାର୍ ସଙ୍ଗେ ଲାଗିକରି ରହୁ କହୁଛୁ। ସେଥିଲାଗି ଆମେ ସେମ୍ ପ୍ରୋସେସ୍ ଥି ଆମେ ଡାଟାଟା ଫାର୍ଷ୍ଟ ସିଲେକ୍ଟ କରିନେମା। କେନ୍ତା ସିଲେକ୍ଟ କରବାର ଅଛି ମନେ ଅଛେ ତମର? ଯେନ୍ସିନେ ବି ତମେ ଯଦି କର୍ସରଟା ରଖବ, ସେନୁ କଣ୍ଟ୍ରୋଲ A, ପୁରା ଡାଟାଟା ଦରକାର। ସେନୁ କଟ୍ର ସର୍ଟକଟ୍ କି କାଣା ଅଛି? କଣ୍ଟ୍ରୋଲ ସଙ୍ଗେ X। Control ସଙ୍ଗେ X କଲା ପରେ ସେମ୍ ଇଏଟା ହଉଛେ, କେନେ ତମକୁ ରଖବାର ଅଛି, ସେ ଲୋକେସନଟା ଚଏସ୍ କରିଦେବ। ଇନେ ରଖବାର ଅଛି ଆମକୁ, ନେଇଗଲି ସେନେ କର୍ସର, ସେନୁ କଣ୍ଟ୍ରୋଲ ସଙ୍ଗେ V। ବୁଝି ହେଲା? ଯଦି ଆମକୁ ସେମ୍ ଡାଟା ଯଦି ବାହାର କରବାର ଅଛେ, କପି ବାହାର କରଲେ କଣ୍ଟ୍ରୋଲ ସଙ୍ଗେ, ମତଲବ ଯଦି ଡାଟାର କପି ବାହାର କରବାର ଅଛେ ବେଲେ କପି ଟୁ ପେଷ୍ଟ କରିପାରବ, କପି ଟୁ ପେଷ୍ଟ। ଆଉ ଯଦି ଗୁଟେ ଜାଗାରୁ ଆଉ ଗୁଟେ ଜାଗାକେ ମୁଭ୍ କରବାର ଅଛେ ବେଲେ କଟ୍ ଟୁ ପେଷ୍ଟ ହେବା। ବୁଝି ହେଲା? ଫାର୍ଷ୍ଟ ଆମକୁ ଡାଟା ସିଲେକ୍ଟ କରିକେ ଆମେ ଶିଖଲା, ସେନୁ କପି କଲା, ସେନୁ ଡାଟାକେ ମୁଭ୍ କଲା, କଟ୍ କଲା, ଗୁଟେ ଜାଗାରୁ ଆଉ ଗୁଟେ ଜାଗାକେ ନେଇ ପାରଲା। ବୁଝି ପାରଲ? ସେଟା ଫେର୍ ୱିଦାଉଟ୍ ମାଉସ୍। ବୁଝି ପାରଲ କି ନି ପାରଲ, ଟିକେ ପ୍ଲିଜ୍ ମତେ କମେଣ୍ଟ ସେକ୍ସନରେ ବତେଇଦେବ କି ହଁ, ବୁଝି ପାରଲୁ କହି। ଆଉ ଯେନ୍ଟା ବୁଝି ନି ପାରଲ, ପ୍ଲିଜ୍ ମତେ ବତାବ କି ଏଇଟା ବୁଝି ନି ହେଲା, ଆଉ ଥରେ ବୁଝା କହି। ମୁଇଁ ଆଉ ଥରେ ଆପଣମାନକେ ନେକ୍ସଟ ଭିଡ଼ିଓରେ ଏକ୍ସପ୍ଲେନ୍ କରି କରି ବଢ଼ିଆ ସେ ବୁଝେଇଦେବି। ଠିକ୍ ଅଛେ, ତ କିଛି ନାଇଁନ। ତାପରେ ଗୁଟେ ଆମର ଇମ୍ପୋର୍ଟାଣ୍ଟ ଆଉଛେ କି ଫର୍ମାଟ୍ ପେଣ୍ଟର ୟୁଜ୍ କେନ୍ତା ହଉଛେ। ଆମର ଫର୍ମାଟ୍ ପେଣ୍ଟର ୟୁଜ୍ କେନ୍ତା ହଉଛେ ଦେଖ। ଆମେ ଦେଖ, ଇନୁ ଯେନ୍ ସବୁ କଲର୍ ମାନେ, ସେଟା ଆମେ ନେକ୍ସଟ ଭିଡ଼ିଓ। ଆଉ ଗୁଟେ ଆମର ଇମ୍ପୋର୍ଟାଣ୍ଟ ହଉଛେ ଆମର ଫର୍ମାଟ୍ ପେଣ୍ଟରଟା, ଯେନ୍ଟାକି ଆମେ ନେକ୍ସଟ ଭିଡ଼ିଓରେ ଦେଖମା ଆମର ଫର୍ମାଟ୍ ପେଣ୍ଟର ୟୁଜ୍ କେନ୍ତା ହଉଛେ। ଆଉ ଆମର ଫଣ୍ଟ ଗ୍ରୁପରେ ସବୁ ଥିବା କ୍ୟାଲିବ୍ରି, ଇଟା ସବୁ ଲେଖା ହେଇଛେ ଯେ ତ କର୍ସର ଇନୁ ନଉଛୁଁ, ଫଣ୍ଟ ସାଇଜ୍ ଇନେ A, ବଡ଼ A, ସାନ୍ a ଯେନ୍ ଅଛେ, A, B, I, U ସବୁ ଅଛେ। ଇ ମାନଙ୍କର ୟୁଜ୍ କେନ୍ତା ହଉଛେ ଆମେ ନେକ୍ସଟ ଭିଡ଼ିଓରେ ଦେଖମା, ଯେନ୍ଟାକି ଇମ୍ପୋର୍ଟାଣ୍ଟ ଏ, ଠିକ୍ ଅଛେ? ଯଦି ତମେ ସବସ୍କ୍ରାଇବ୍ ନି କରି ତ ଜଲ୍ଦି ସେ ଟିକେ ସବସ୍କ୍ରାଇବ୍ କରିଦେଇଥିବ। ତ ଆଜି ଆମେ ଦେଖଲା ଡାଟାକେ କେନ୍ତା ସିଲେକ୍ଟ କର୍ମା ଯେ, ତାପରେ କେନ୍ତା କପି କରବାର୍ ଅଛେ, ସେମ୍ ଡାଟାର କେନ୍ତା କପି ବାହାର କରବାର୍ ଅଛେ, ତାପରେ କଟ୍ କରି କରି ମୁଭ୍ କେନ୍ତା କରବାର୍ ଅଛେ, ଡାଟାକେ ଗୁଟେ ଜାଗାରୁ ଆଉ ଗୁଟେ ଜାଗାକେ ମୁଭ୍ କେନ୍ତା କରବାର୍ ଅଛେ, ଆଜି ଆମେ କଭର୍ କଲା କଟ୍, କପି, ପେଷ୍ଟର। ତ କାଲିକେ ଆମେ ଦେଖମା ଫ୍ରଣ୍ଟ ଗ୍ରୁପ୍ର, ଯେନ୍ଟାକି ଆମର୍ ଫର୍ମାଟ୍ ପେଣ୍ଟରଟା ଫ୍ରଣ୍ଟ ସାଙ୍ଗେ ଲାଗିକି ଅଛେ। ଠିକ୍ ଅଛେ, ଆଜିର୍ ଭିଡ଼ିଓ ଆପଣମାନକେ କେନ୍ତା ଲାଗଲା ମତେ କମେଣ୍ଟ ସେକ୍ସନରେ ଜରୁର ବତାବ, ଆଉ ସବସ୍କ୍ରାଇବ୍ ନି କରି ବୋଲେ ଜଲ୍ଦି ସେ ଟିକେ ସବସ୍କ୍ରାଇବ୍ କରିଦିଅ।